ନମସ୍କାର, ମୋର୍ ସ୍ୱାଭିମାନରେ ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ଆଜି କିଛି ସୋସିଆଲ ମିଡ଼ିଆର ଟପିକ୍ ବାହାର କରି କଥା ହେମା, ଯେନ୍ଟାକି ଗୁଟେ କେତେଟା ହାତ ଗଣତି ମିଡ଼ିଆ ଅଛନ୍, ପୁରା ମିଡ଼ିଆ ଜଗତ କାଜେ ଏକ ସେମାନେ କଲଙ୍କ ସାଜିଛନ୍। ଆପଣମାନେ ଦେଖୁଥିବେ, କେତେ ଦିନ ହେଲା ଲଗାତାର ଟ୍ରେଣ୍ଡିଂ ଭିଡ଼ିଓ ମାନେ ଚାଲିଛେ, ଯେନ୍ଟାକି ପୂର୍ବ ଓଡ଼ିଶା, ପଶ୍ଚିମ ଓଡ଼ିଶା ବିବାଦ, ଆଉ ସଙ୍ଗୀତ କଳାକାରମାନଙ୍କର ଉପରେ ଯେନ୍ ବିବାଦ ମାନେ ରହୁଛେ, ସେଟା ସାଧାରଣ ଜନତା ସାମ୍ନାକେ ଆନୁଛନ୍, ଯେନ୍ଟାକି କିଛୁ ନି, ଖାଲି ବ୍ରେନ୍ ୱାଶ୍ ହେ। ଖାଲି ଜନତାକେ ବ୍ରେନ୍ ୱାଶ୍ କରାହଉଛେ, ଆଉ କିଛି ନି କରବାର୍। କେନ ରାସ୍ତା ଠିକ୍ ଅଛେ, କେନ ରାସ୍ତା ଖରାପ ଅଛେ, ସେଟା ନି ଦେଖାବାର୍। ଖାଲି ଇ ଟାଇପ୍ର ନିହେଲା ନିହେଲା ଜିନିଷ୍ ମାନେ ଦେଖିକିନା ଗୁଟେ ଟାଇପ୍ର ବ୍ରେନ୍ ୱାଶ୍ ହଉଛେ। ଆଉ ଏନ୍ତା ମିଡ଼ିଆ ମାନକେ ଆପଣମାନେ କାଣା କହେବେ, ଆମର୍ କମେଣ୍ଟ ସେକ୍ସନରେ ଜଣେଇଦେବେ। ମିଡ଼ିଆ ଖାଲି କିଏ ପଲାଲା ତ ତାର୍ ପଛେ ଭାଗୁଛେ। ଆରେ ଭଲ୍ ଜାଗାରେ ଭଲ୍ ନ୍ୟୁଜ୍ ଦେଖାଅ, ଯେନ୍ଟାକି ଲୋକ୍ ପ୍ରଶଂସା କରବେ। ଆଉ ଇ ଟାଇପ୍ରେ ଭାଗି ଭାଗି ବୁଲଲେ ମାନେ ଆଗେ ଦିନ ମାନକେ କାଣା ସମସ୍ୟା ହେବା, ଆପଣମାନେ ଭଲ୍ କରି ଜାନିଛନ୍।